ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ମୁଁ ଗୀତା, ମୋର ୟୁଟ୍ୟୁବ୍ ଚ୍ୟାନେଲରେ ଫିର୍ ସେ ଆପଣମାନକେ ସ୍ୱାଗତ କରୁଛେଁ। ଆଜି ମୁଁ କେନ୍କେ ଯାଉଛେଁ ଆପଣମାନକେ ଦେଖାବି, ତ ଚାଲନ୍ ଦେଖମା। ଦେଖବାର ଆଗରୁ ମୋର ଚ୍ୟାନେଲକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଗୁଟେ ଗୁଟେ କରନ୍। ଏଟା ମୁଇଁ ଯାଉଛେଁ ତିଖାଲି ଡ୍ୟାମ୍। ହେନକେ ସମସ୍ତ ଭିଆରପି ମାନଙ୍କର ଗୁଟେ ମିଟିଂ ଥିଲା, ଡିଷ୍ଟ୍ରିକ୍ଟର ସବୁ ଭିଆରପି ମାନଙ୍କର। ତ ଇଟା ଆମେ ପହଞ୍ଚି ଗନୁ ନା ଏବେ ତିଖାଲି ଡ୍ୟାମ୍। ତ ବାଟେ ନା ଇଟା ଗୁଟେ ଯୋଗେଶ୍ୱର ମନ୍ଦିର ବୋଲି ପଡ଼ସି, ତିଖାଲି ଡ୍ୟାମ୍ରେ ଅଛି ନା, ସେନକେ ଇଟା ଟିକେ ଦେଖିଗନୁ। ଲେଟ୍ ହେଇଥିଲା ନା, ତ ଭିତରକେ ସେଥିର୍ ଲାଗି ନାଇଁ ଯିନା, ବାଟରୁ ଦର୍ଶନ କନୁ ଆଉ ପଲାନୁ ନା। ଇଟା ବେଶୀ ମନ୍ଦିର ମାନେ ଅଛେ ଛୋଟ ଛୋଟଟା, ତ ଆଉ କେବେ ଗଲେ ଆପଣମାନକେ ଦେଖାବି। ତ ଇଟା ଦେଖ, ଇନକେ ମିଟିଂ ହଉଛେ, ଆମର ନୂଆପଡ଼ା ଡିଷ୍ଟ୍ରିକ୍ଟର ସବୁ ଭିଆରପି ଦିଦି ମାନେ ଆସିଥିଲେ ଇନକେ, ବହୁତ ଭଲ ଲାଗଲା। ତ ଇଟା ନୂଆପଡ଼ାର ସବୁ ଦିଦି ମାନଙ୍କର ମିଶନୁ, ତ ଆମକେ ବହୁତ ଭଲ ଲାଗଲା। ଏ ମିଟିଂ ସରଲା ପରେ ସବୁ ଦିଦି ମାନେ ଖାନା ଖାଉଛୁଁ, ଆଉ ସଭେ ବସିକିନା ଖାନା ଖେନୁ। ଦାଏଲ୍, ତରକାରୀ, ଖଟା ହେଇଥିଲା, ବହୁତ ଭଲ ଲାଗଲା। ଖେଇ ଖିଆ ସାରି କରି ଫିର୍ ଆମେ ଘରକେ ଆସ୍ନୁ। ଇଟା ଆସ୍ଲା ବାଟେ ପଡ଼ିଥିଲା ପାର୍କ, ପାର୍କକେ ଟିକେ ବୁଲିବାକେ ଗନୁ। ଆମେ ତ ବାଇକ୍ରେ ଯାଇଥିନୁ ନା, ହେଥିର୍ ଲାଗି ଆମେ ସେମାନକେ ଛାଡ଼ିଦେନୁ। ଆଉ ଇଟା ଆମେ ନିଜେ ନିଜେ ବୁଲନୁ ନା, ପାର୍କରେ ଟିକେ ବୁଲାବୁଲି କନୁ, ଆଉ ଘରକେ ପଲେଇ ଆସ୍ନୁ ନା। ଏଟା ପାର୍କରେ ଛୁଆମାନେ ଖେଲୁଛନ୍, ହେନ ଟିକେ ବୁଲାବୁଲି କନୁ, ଆଉ ଇଟା ମୁଇଁ ବି ବୁଲନି ଆଉ ଘରକେ ଆସ୍ନୁ ନା। ତ ଆମର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା ବତାବେ। ବାଏ।